ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆଜି ଆମେ ଏନ୍ତା New Year status video editing ଶିଖ୍ମା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତାର୍ ଆଗରୁ ଭିଡିଓକେ ଲାଇକ୍ ନି କରବାର୍ ତାହେଲେ ଭିଡିଓକେ ଲାଇକ୍ କରିଦଉନ୍, ଆର୍ ଚ୍ୟାନେଲ୍ରେ ନୂଆ ହେଇକିରି ଆସିଛନ୍ ବୋଲେ କାଁଜେ ଏତେ ବେଲ୍ ଦେଖୁଛନ୍, ଚ୍ୟାନେଲ୍କେ ଜଲ୍ଦି ସେ ଜଲ୍ଦି ସବସ୍କ୍ରାଇବ୍ କରୁନ୍ ଆର୍ ଘଣ୍ଟି ବଟନ୍କେ ଅନ୍ ରଖିଦଉନ୍, କାଁଜେ କି ଆମେ ଯେତେ ବି ନୂଆ ନୂଆ ଭିଡିଓ ଛାଡ଼ମୁ, ଆପଣମାନଙ୍କର୍ ନୁ ପହଲା ନୋଟିଫିକେସନ୍ଟା ପଲେଇ ଯିବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ପହଲା ଫ୍ରେଣ୍ଡସ୍, ଆପଣ କାଣା କରବେ, କାଇନ୍ ମାଷ୍ଟର ଆପ୍ଟା ଓପନ୍ କରିଦେବେ। ଆପଣଙ୍କର କାଇନ୍ ମାଷ୍ଟର ଆପ୍ ନାଇଁ ନ ବୋଲେ ପ୍ଲେ ଷ୍ଟୋର୍କେ ଯାଇକରି ଇଜିଲି ଆପଣ କାଇନ୍ ମାଷ୍ଟର ଆପ୍ଟାକେ ଡାଉନଲୋଡ୍ କରିପାରବେ। ତ କାଇନ୍ ମାଷ୍ଟର ଆପ୍ଟା ଓପନ୍ କରି ସାରଲା ପରେ କ୍ରିଏଟ୍ ନ୍ୟୁ ନକେ ଯିବେ ଆଉ ଆପଣ କାଣା କରବେ, ଇନ ଯେନ୍ 9.16ର ପ୍ରୋଜେକ୍ଟକେ ସିଲେକ୍ଟ କରିକରି ନେକ୍ସଟ କରିଦେବେ। ତାପରେ ଦେଖୁନ୍ ଫ୍ରେଣ୍ଡସ୍, ଆପଣଙ୍କର ମିଡ଼ିଆଟା ଓପନ୍ ହେଇଯିବା। ତାପରେ ମୁଇଁ ଯେନ୍ଟା ଗୁଟେ PNGର ଲିଙ୍କଟା ଡେସ୍କ୍ରିପସନ୍ ନ ଦେଇ ଦେଇଛେଁ, ସେ PNGଟାକେ ଆପଣ କାଣା କରବେ, ଆଡ଼୍ କରିଦେବେ। ଯେନ୍ଟା କି ଦେଖୁନ୍, ସେ PNGଟା ଗୁଟେ ଏନ୍ତା ରହେ। ତ ଇଟା ଦେଖିପାରୁଥିବେ, PNGଟା ଆମର୍ ଏନ୍ତା ହେଇଯାଇଛେ। ଆମେ କାଣା କର୍ମା, ଏଇଟା କ୍ଲିକ୍ କର୍ମା ଆଉ ଇଆଡ଼େ ଯେନ୍ ଦେଇଛେ ଦେଖୁନ୍ କଇଁଚିର ସାଇଡ଼୍କେ, ସେ ଜୁମ୍ କର୍ମା, ଏଇଟାକେ ସମାନ ଚିହ୍ନ କ୍ଲିକ୍ କରିଦେମା ଆଉ ଆମେ ଏଇଟା କାଣା କର୍ମା, ଜୁମ୍ କରି କରି କିଛି ଏନ୍ତା ହିସାବେ ରଖିକରି ଆମେ କାଣା କର୍ମା, ରାଇଟ୍ କରିଦେମା। ତାପରେ ଦେଖୁନ୍, ଆମେ ଇଟାକେ ଟିକେ 10ରୁ 15 ସେକେଣ୍ଡ ତକ୍ ବଢ଼େଇ ଦେମା। ତ ମୁଇଁ ଇନ ଏଇଟାକେ 9ରୁ 10 ସେକେଣ୍ଡ ତକ୍ କରିଦଉଛେଁ। ତାପରେ ରାଇଟ୍ କରିଦେବେ। ତାପରେ ଫାଷ୍ଟ ନକେ ଆଇବେ ଆର୍ ଆପଣ କାଣା କରବେ, ଲେୟର୍କେ ଯିବେ ଆଉ ଲେୟର୍କେ ଗଲା ପରେ ଲେୟର୍ ନୁ ଯିବେ ମିଡ଼ିଆ। ଆଉ ଆର୍ ଗୁଟେ PNG ଯେନ୍ଟା କି ଫୁକା ରହେ, ସେ ଫୁକାର PNGଟାକେ ଆପଣ କାଣା କରବେ, ବୋହି ଆନବେ ବେଲୁନ୍ର, ସେଟାକେ ଆପଣ କିଛି ଏତ୍କିରିଆ କରି କରି ସାଇଡ଼୍ ଆଡ଼େ ରଖିନେବେ। ତ ଦେଖୁନ୍, ମୁଇଁ ଇନ ରଖିନେନି କିଛି ଏନ୍ତା ହିସାବେ। ତାପରେ ଏଟାକେ ବି ଆମେ କାଣା କର୍ମା, ଲାଷ୍ଟ ତକ୍ ବଢ଼େଇ ଦେମା। ତ ଦେଖୁନ୍, ତାପରେ ରାଇଟ୍ କରିଦେମା। ଫେନି ଫାଷ୍ଟକେ ଆଏମା ଆଉ ଆମେ କାଣା କର୍ମା, ଲେୟର୍କେ ଯିମା। ଲେୟର୍କେ ଯାଇକରି ମିଡ଼ିଆକେ ଯିମା ଆଉ ଆପଣକେ ଯେନ୍ ଫଟୋ ଆଡ଼୍ କରବାର୍ ଅଛି, ସେ ଫଟୋ ଆପଣ କାଣା କରବେ, ବୋହି ଆନବେ। ତ ଦେଖୁନ୍, ଇନ ମୁଇଁ ଗୁଟେ ଫଟୋଟା ମୁଇଁ ବୋହି ଆନଛେଁ। ଆପଣଙ୍କର ଫଟୋ ଦେବାର ଅଛି ବେଲେ ଆପଣ ଗୁଟେ ଫଟୋଟା ବୋହି ଆନବେ। ତ ଦେଖୁନ୍, ଇ ଫଟୋ ଗୁଟେ ମୁଇଁ ଯେନ୍ଟା ଆନଛେଁ, ଇଟାକେ ମୁଇଁ କିଛି ଏନ୍ତା ହିସାବେ ଇନ ରଖିନେମି। ଆଉ ଇଟା ମୁଇଁ କାଣା କରମି, ଇଟାର ଲେନ୍ଥକେ ବି ଆମେ ଲାଷ୍ଟ ତକ୍ ବଢ଼େଇ ଦେମା। ବଢ଼େଇ ସାରଲା ପରେ ଇଆଡ଼େ ଦେଖୁନ୍, ଥ୍ରୀ ଡଟ୍କେ ଯାଇକରି ଇତାର ଡୁପ୍ଲିକେଟ୍ ଗୁଟେ ବନେଇ ଦେମା। ଆଉ ଇତାର ଡୁପ୍ଲିକେଟ୍କେ ବନେଇ ଦେଲା ପରେ ଇଟା ଟିକେ ଆମେ ଆନମା ଉପରକେ ଆଉ କ୍ରପିଂ ନକେ ଯିମା। ଇଆଡ଼ୁ ଦେଖୁନ୍, କ୍ରପିଂ ନକେ ଗଲା ପରେ ଇଟାକେ ଆମେ କିଛି ଏତ୍କିରିଆ ଇଟାକେ କ୍ରପ୍ କରିଦେମା। ଦେଖିପାରୁଥିବେ, କ୍ରପ୍ କରି କରି ଆମେ କାଣା କର୍ମା, ଇ ଯେନ୍ ମାସ୍କ ଦେଇଛେ, ଇଟା ଆମେ ଏଭେଲେବୁଲ୍ କରିଦେମା। ଆଉ ଇ ଯେନ୍ ତଲେ ଯେନ୍ ଦେଇଛେ, ଦେଖୁନ୍, ଇଟାକେ ଆମେ କେତେ, ଜଷ୍ଟ 40, ହଁ, 35ରୁ 40 ରଖିକରି ଆମେ ଇଟାକେ ନେଇକରି ସାଇଡ଼୍ରେ ରଖିନେମା। ତ ଦେଖୁନ୍, ମୁଇଁ ଏନ୍ତା ହିସାବେ ରଖିଦେନି। ତ ଦେଖୁନ୍, ଆମର୍ କିଛି ଏନ୍ତା ହେଇଗଲାନ। ତାପରେ ଆମେ କାଣା କର୍ମା, ସିଧା ଯିମା, ଆମେ ଯିମା ଲେୟର୍କେ ଆଉ ଲେୟର୍ ନୁ ମିଡ଼ିଆକେ ଆଉ ଗୁଟେ PNG ଯେନ୍ଟା ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡେସ୍କ୍ରିପସନ୍ ନ, ସେଟାକେ ବି ଆପଣ ବୋହି ଆନବେ। ତ ଦେଖୁନ୍, ସେଟା ହଉଛେ କିଛି ଏନ୍ତା, ଦେଖିପାରୁଥିବେ, 2022 ହ୍ୟାପି ନ୍ୟୁ ଇୟର୍ ଯେନ୍ ଲେଖା ହେଇଛେ, ସେଟା ଆପଣ ଇନ ଏନ୍ତା କରି ରଖିନେବେ। ଆଉ ରଖି ସାରଲା ପରେ ଦେଖୁନ୍, ମୁଇଁ ଟିକେ, ହଁ, ରଖି ସାରଲା ପରେ ରାଇଟ୍ କରିଦେବେ। ଆଉ ଇଟାକେ, ସରି, ଇଟା ଲାଷ୍ଟ ତକ୍ ବଢ଼େଇ ଦେବେ। ତ ଦେଖୁନ୍, ଇଟା ଲାଷ୍ଟ ତକ୍ ବଢ଼େଇ ସାରଲା ପରେ ରାଇଟ୍ କରିଦେବେ ଇଛେନ୍। ତାପରେ ଦେଖୁନ୍, ଆପଣ କାଣା କରବେ, ଲେୟର୍କେ ଯିବେ ଆଉ ମିଡ଼ିଆକେ ଯିବେ ଆଉ ଗୁଟେ ଯେନ୍ଟା କି PNGଟା, ସେ PNGଟା ଆପଣ କିଛି ପ୍ରକାରେ ଏନ୍ତା ଆଡ଼୍ କରିଦେବେ। ଆଉ ଇଟା ଆଡ଼୍ କରି ସାରଲା ପରେ ଆପଣ ଦେଖୁନ୍, କଇଁଚିର ତାର୍ ଇଆଡ଼େ ଯେନ୍ଟା ଦେଇଛେ, ହେଟା କ୍ଲିକ୍ କରବେ। ଆଉ ଇଆଡ଼େ ଦେଖୁନ୍, ଅପ୍ର ଯେନ୍ ଇଆଡ଼େ ଦେଇଛେ, ହେଟାକେ ଆପଣ କାଣା କରବେ, ଫୁଲ୍ ସ୍କ୍ରିନ୍ କରି କରି ରାଇଟ୍ କରିଦେବେ। ତ ଇଟା କାଣା ହେଇଯିବା, ଫୁଲ୍ ସ୍କ୍ରିନ୍ ହେଇଗଲା। ତାପରେ ଏଟା କ୍ଲିକ୍ କରବେ ଆଉ ତଲେ ଯେନ୍ ଦେଇଛେ, ଦେଖୁନ୍, ଇନ ତଲେ ଦେଇଛେ ଆମର୍ ବ୍ଲେଣ୍ଡିଂର ଅପସନ୍, ହେଟା କ୍ଲିକ୍ କରବେ ଆଉ ଇନ ସ୍କ୍ରିନ୍ କରିଦେବେ ଆଉ ରାଇଟ୍ କରିଦେବେ। ତ ଦେଖୁନ୍, ଇଟା କିଛି ଏନ୍ତା ହେଇଗଲା, ଦେଖିପାରୁଥିବେ, କିଛି ଏନ୍ତା ହେଇଗଲାନ। ତାପରେ ଆମେ କାଣା କର୍ମା, ଫାଷ୍ଟକେ ଆଏମା ଆଉ ତାପରେ ଆମେ ଯିମା ଲେୟର୍ ନକେ ଆଉ ଲେୟର୍ ନୁ ମିଡ଼ିଆକେ ଯାଇକରି ଆର୍ ଗୁଟେ ଯେନ୍ଟା କି ବର୍ଡରଟା ହେ, ସେ ହ୍ୱାଇଟ୍ କଲର୍ର ବର୍ଡରଟା ଆମେ କାଣା କର୍ମା, ଇନ ଆଡ଼୍ କରିଦେମା। ତ ଦେଖୁନ୍, ସେ ବର୍ଡରଟା ଆମେ ଏନ୍ତା ଉଲ୍ଟେଇ ଦେମା ଆଉ ଇଟାକେ ଆମେ ଟିକେ ଜୁମ୍ କରିଦେମା। ଦେଖିପାରୁଥିବେ, କିଛି ଏନ୍ତା ହିସାବେ ଆମେ ଇଟାକେ ରଖିକରି ଆମେ ରାଇଟ୍ କରିଦେମା। ଇଟାକେ ଆମେ ଲାଷ୍ଟ ତକ୍ କାଣା କର୍ମା, ବଢ଼େଇ ଦେମା। ତ ଦେଖୁନ୍, ଇନ ମୁଇଁ ଲାଷ୍ଟ ତକ୍ ବଢ଼େଇ ଦେନି। ତାପରେ ଦେଖୁନ୍, ଆମର୍ ହେ ବର୍ଡର ଲାଗି କେତେ ଭଲ୍ ଦିସ୍ଲା ଭିଡିଓଟା ଇଛେନ୍। ତାପରେ ଆମେ କାଣା କର୍ମା, ଇଥିନ୍ ସବୁ ଯେନ୍ଟା କି ଆମେ ଇନ୍ ଆନିମେସନ୍ ମାନେ ସବୁ ଦେମା। ତ ଦେଖୁନ୍, ପହେଲା ଆମେ ଯିମା, ବେଲୁନ୍‌କେ କ୍ଲିକ୍ କର୍ମା ଆଉ ଇନ୍ ଆନିମେସନ୍ ନ ଯାଇକରି ବେଲୁନ୍‌ର ଗୁଟେ ଆନିମେସନ୍‌ଟା ଇନ ଆପଣଙ୍କର ମାନେ ଆପଣ ଗୁଟେ ଇନ ଆନିମେସନ୍‌ଟା ଦେଇଦେବେ, ଯେନ୍ଟା କି ଦେଖୁନ୍ ଇନ ବହୁତ ସାରା ଆନିମେସନ୍ ଅଛେ, ଦେଖିପାରୁଥିବେ। ଯେନ୍ତାରା ଆପଣମାନକେ ଦରକାର ସେନ୍ତାରା ଦେଇଦେବେ। ତ ଦେଖୁନ୍, ମୁଇଁ ଇନ ଇଟା ଏଖା ରଖ୍ମି, ଏଟା ଦେଇକରି ରାଇଟ୍ କରିଦେନି। ତାପରେ ଆମେ କାଣା କର୍ମା, ଏ ଯେନ୍ ଫଟୋର ଯେ ଦେଇଛେ, ହେଟା କ୍ଲିକ୍ କର୍ମା ଆର୍ ଇନ୍ ଆନିମେସନ୍ ଯିମା। ଆର୍ ଇ ଫଟୋର ଆମେ ଆନିମେସନ୍ କେନ୍ତାରା ଦେମା? ଦେଖୁନ୍, ଇଥିନର୍‌ଟା ଆମେ ଡ୍ରପ୍ ଦେମା, କାଏଁ କି ଡ୍ରପ୍ ଦେଲେ ଏଟା ଭଲ୍ ଦିସ୍ବା। ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ। ଆଉ ତାର୍ ତଲର୍ ଫଟୋ ଯେନ୍ଟା କି ସେ ସାନ୍ କରି କରି ଆମେ ଦେଇଛୁଁ, ସେତାର୍ ଇନ୍ ଆନିମେସନ୍ ଆମେ କାଣା କର୍ମା, ଇନ ଯେନ୍ ଦେଇଛେ ଦେଖୁନ୍, ଇନ ଆମେ ସ୍ଲାଇଡ୍ ଲେଫ୍ଟର ଇଟା ଇନ୍ ଆନିମେସନ୍ ଦେଇକରି ରାଇଟ୍ କରିଦେମା। ଆଉ ଆମର୍ ଯେନ୍ ଦେଇଛେ 2022ର, ସେଥିନର୍ ଇନ୍ ଆନିମେସନ୍‌ଟା ଆମେ ଦେମା। ଇଥିନର୍‌ଟା ଆମେ ପପ୍ ଦେଲେ ବି ହେବା, ନାଇଁ ହେଲେ ଆମେ ସ୍ଲାଇଡ୍ ରାଇଟ୍ ସାଇଡ଼୍‌ର ଆମେ ଇଟା ଦେଇଦେମା। ଆଉ ଆମର୍ ଇଟା ପୁରା ଇଛେନ୍ ହେଇଗଲା। ତ ଦେଖୁନ୍, ଆମେ ଟିକେ ପ୍ଲେ କରି ଦେଖୁଁ। ଦେଖିପାରୁଥିବେ, କିଛି ଏନ୍ତା ହେଇଗଲାନ। ତାପରେ ଆମେ କାଣା କର୍ମା, ଆମେ ଇ ଯେନ୍ 2022ର ଯେନ୍ ଦେଇଛୁଁ PNGଟା, ସେତାର୍ ଆମେ କାଣା ଯିମା, ଇନକେ ଯିମା ଆଉ ଓଭରଅଲ୍ ଆନିମେସନ୍ ନକେ ଯିମା ଆଉ ଇତାରଟା ଗୁଟେ ଆମେ ଦେଇଦେମା। କେନ୍ ଆନିମେସନ୍‌ଟା ଆମେ ଇନ ଗୁଟେ ଦେଇଦେମା, ଯେନ୍ଟା କି ଭଲ୍ ଦିସ୍ବା। ତ ଦେଖୁନ୍, ମୁଇଁ ଇନ ଗୁଟେ ଇ ଆନିମେସନ୍‌ଟା ଇନ କାଣା ମୁଇଁ ଗୁଟେ ଦେଇଦେନି ଆଉ ରାଇଟ୍ କରିଦେନି। ତାପରେ ଦେଖୁନ୍, ଆମର୍ ଭିଡ଼ିଓଟା ପୁରାପୁରି ବନିକରି ରେଡ଼ି ହେଇଗଲା। ତାପରେ ଆପଣଙ୍କୁ ଇନ ଯଦି ବି ଗାନା ଦେବାର ଅଛି ବୋଲେ ଆମେ କାଣା କର୍ମା, ଅଡ଼ିଓକେ ଯିମା ଆଉ ଯେ ସଙ୍ଗ୍ସ ନ ଯାଇକରି ଯେନ୍ ଗାନା ଦେବାର ଅଛି ସେ ଗାନାଟା ଆମେ ଇନ ଦେଇଦେମା। ତ ଦେଖୁନ୍, ଇନ ମୁଇଁ ଗୁଟେ ଗାନାଟା ଦେଇ ଦଉଛେଁ। ତ ଦେଖୁନ୍, ଇନ ଗାନା ଆଡ଼୍ କରବାର୍ ଲାଗି ହେଲେ ପ୍ଲସ୍ ଚିହ୍ନ କ୍ଲିକ୍ କରିଦେମା। ଆଉ ଆମେ କାଣା କର୍ମା, ଗାନା ଆପଣଙ୍କୁ କାଟବାର ଅଛି ବୋଲେ ଏଇ ଗାନା ଟିକେ କ୍ଲିକ୍ କର୍ମା ଆଉ ସାଇଡ଼୍‌କେ ଆମା, ଯେତ୍କି ଦୂର କାଟବାର ଅଛି ହେତ୍କି ଦୂର। ଆରୁ ଇନ କଇଁଚିର ଅପସନ୍‌କେ ଯାଇକରି ଫାର୍ଷ୍ଟ ଅପସନ୍‌କେ କ୍ଲିକ୍ କରିଦେମା ବୋଲେ ଇଟା ଇଆଡ଼େଟା କଟିଗଲା। ତାପରେ ଇଟା ଇଛନେ ଏନ୍ତା ପ୍ରେସ୍ କର୍ମା ବୋଲେ ଇଟା ଇଆଡ଼େ ଏନ୍ତା ପଲେଇ ଆଇବା। ତ ଦେଖୁନ୍, ଆମର୍ ଭିଡ଼ିଓଟା ଇଛେନ୍ ପୁରାପୁରି ବନିକରି ରେଡ଼ି ହେଇଗଲା, ଦେଖିପାରୁଥିବେ। ତ ଦେଖିପାରୁଥିବେ, ଆମର୍ ଭିଡ଼ିଓଟା ପୁରା ବନିକରି ରେଡ଼ି ହେଇଗଲା। ତାପରେ ଆମେ ଏଇ ଭିଡ଼ିଓକେ ଏକ୍ସପୋର୍ଟ କେନ୍ତା କର୍ମା? ଉପର ଆଡ଼େ ଦେଖୁନ୍, ରାଇଟ୍ ସାଇଡ଼୍‌ର କର୍ଣ୍ଣର୍‌ରେ ଯେନ୍ ଦେଇଛେ ଏରୋର ଅପସନ୍, ହେଟାକେ କ୍ଲିକ୍ କର୍ମା। ଆଉ ଇନ ଯିମା, ଆମେ ସେଭ୍‌କେ କ୍ଲିକ୍ କରି କରି ଇ ଭିଡ଼ିଓଟାକେ ଏକ୍ସପୋର୍ଟ କରିଦେମା। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ ଯେ ଇ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରୁନ୍ ଆର୍ ଚ୍ୟାନେଲ୍‌ରେ ନୂଆ ହେଇକରି ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ଘଣ୍ଟି ବଟନ୍‌କେ ଅଲ୍ ନ ରଖି ନଉନ୍। ତ ଦେଖା ହମା ଆର୍ ଗୁଟେ ନୂଆ ଭିଡ଼ିଓରେ। ତ ଫ୍ରେଣ୍ଡସ୍ ମାନେ, ରହୁଛେଁ, ଧନ୍ୟବାଦ।